ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ରେ ଅଛୁ। ଇଟା ହଉଛେ ସୋମବାର ଦିନର ଭିଡ଼ିଓ। ତ ଇଟା ସକାଲୁ ଇଟା ସୁଜି ଉପମା ଦେଖୁନ୍, ମୁଇଁ ଇଟା ବନାଉଛେଁ। ଆଉ ଆୟନ ବାପା ଏଟା ବାହାରେ ଖରା ତାପୁଛନ୍ ସେମାନେ। ଖରା ତ କରୁଛେ, ବାକି କେନ୍ତା ଯେ ଏଇ ବର୍ଷ ଶୀତ ହେତେ ଜଣା ନାଇଁ ପଡ଼ବାର୍। ବାକି ପଛେ କରବା, ଆହୁରି ଗୁଟେ ମାସେ ତ ଅଛେ ତାହେଲେ ମତେ ଲାଗୁଛେ ପଛେ କରବା ଲେଖାନ୍ ଲାଗୁଛେ। ନାହେଲେ ଅଲଗା ଥରେ ଯେନ୍ତା ଶୀତ କରସି ପୁରା କିନି, ଆମେ ତ ସେ ମୋଟା କମ୍ବଲ ନୁହେଁ ବାହାର କରାଉଁ ତାଲେ ବି, ବୋଇଲେ ଶୀତ ନାଇଁ କରବାର୍ ଏନ୍ତି ବୋଲିକିରି। ତ ଇଥର ତ ହେତେ ଶୀତ ଜଣା ନାଇଁ ପଡ଼ବାକ କେନ୍ତା ଯେ, ବୋଇଲେ ପଛେ ଆହୁରି ଗୁଟେ ମାସ ଅଛେ କରବା, ଆୟନ ବାପା କହୁଛନ୍। ଏ ମାସଟା ତ ପୁରା ବାକି ଅଛେ, କହେସନ୍ ନାଇଁ ମାଘ ଶୀତ ପୁରା ବେଶୀ କରସି ବୋଲସନ୍। ତ ମେନ୍ ମାସଟା ତ ଅଛେ ତାଲେ ଶୀତ କରବାର୍ ଲାଗି, ତ ହେନ୍ତା କଥା ନ। Happy birthday to you. Happy birthday to you. ବୁଝିଲୁ? ହେନ୍ତି କହ। To you. Happy birthday to you. ତ ହେଟା ମୋ ସାଙ୍ଗମାନେ ଦେଖୁନ୍, ଆମର୍ ଆୟାନ ଖାଲି ଆଜି ତାର୍ ମୁଣ୍ଡରେ କାଣା ଢୁକିଛେ ଯେ କିନି ଖାଲି "Happy birthday to you, to you" ଖାଲି କରୁଛେ ସେ ତାର୍ ସୁଖନ। ଆଉ ତାହାକେ ହେଟା ମୁଇଁ ଜଲ୍ଦି ଆଜି ଗୁଧେଇ ଦେଲି, ସେ ଗାଧି ସାରିଲାନ ବି ହେଟା। ଆଉ ମୋର୍ ତ ଭାତ ଓହ୍ଲେଇ ସାରିଛେ, ଆଉ ତୁନ ତୁନା କିଛି ନୁହେଁ ରାନ୍ଧା ତାଲି। ଆଉ ମୋର୍ ଲାଗି କୁବି ଖଟା କରବି, ଫୁଲକୋବି, ଯେନ୍ କୁବିର ଖଟା। ଆଉ ଏଇଟା ବାବୁ ଲାଗି ପନିର୍ ଟିକେ ଭୁଜିଆ କରିଦେବି, କାଁ ଲାଗି ସେ ଗାଧି ସାରିଲାନ ତ ତାହାକେ ଆଗ ଏଇଟା କରିକିନି କିନି, ଭାତ ଦେଇଦେବି। ତାର୍ପରେ ମୋର୍ ଲାଗି ସୁସ୍ତା କରବି ନ। ଆଜି ତ ମୁଇଁ ଏକଲା ଆଉ ବାବୁ ଏକଲା ଖାଇମୁ ଘରେ, ଆୟନ ବାପା ଘରେ ନାଇଁ ଖନ୍ ଆଜି। ତ ହେଥିରୁ କୁନୁ ସୁସ୍ତା ରାନ୍ଧିବି, ଗରମ ଗରମ ଖାଇମୁ ବୋଲି ମା ପୁଅ କିନି ସୁସ୍ତା ଆଜି ରାନ୍ଧିବି ବୋଇଲି। ଆର୍ ହେଟା ତାର୍ ଲାଗି ଆଗ ଏଟା କିନି ଘରେ ବନାଲା ପନିରଟା, ମୁଇଁ କାଲି ଛେନା ଛିଡ଼ାଇ ନାଇଥିଲି କାଁ, ସେ ଛେନାଟା ଏଇଟା। ତ ତାହା ଲାଗି ଏଇଟା ମୁଇଁ ଭୁଜିଆ ଟିକେ ବନେଇଦେବି। ଆଉ ହେଟା ସେ ଟମାଟୋ ଖାଉଛେ, ମୁଇଁ ଯେନ୍ କାଟଲି କିନି ସେ ଟମାଟୋ କାଟୁଥିବ, ଯଦି ଆସ୍ବା କି ଦେଖବା ବୋଇଲେ କିନି ସେ ମା ଟମମାଟୋ କହେବା। ସେ ଟମମାଟୋ, ଟମମାଟୋ ଖାଇବି, ଟମମାଟୋ ଖାଇବି କହେବା। ତ ହେଟା ସେ ଟମାଟୋ ଖାଇସି ସେ, ତ ହେଟା ସେ ଟମାଟୋ ଖାଉଛେ। ଆଉ ମୁଇଁ ଏଇଟା ତାର୍ ଲାଗି ପନିର ଭୁଜିଆ ଟିକେ କରିଦିନ। ପନିର ବୋଇଲେ କିନି ପୁରା ତାର୍ ଏତେ ଇଏରେ ପୁରା ଖାଇସି କିନି ପୁରା ନାଇଁ କହନ, ବହୁତ ପୁରା ଇଏରେ ଖାଇବା। ଆଉ ମାଛ ମାଂସ ବୋଇଲେ କିନି ଆମେ ଦେଖ ମାଛ ମାଂସ କେତେ ଖାଉଛୁଁ, ସେ ଯେ ମାଛ ମାଂସ ଖାଇବ, ଆମେ ଖାଉଥିଲେ ବି ସେ ଖାଇବ କାଁ ବୋଇଲେ ଛି ନାଇଁ କହେବା। ଆଉ ଇଟା ଯେ କିନି ପନିରଟା ଯେ ପୁରା ମାଗିକିରି ହିଁ ଖାଇବା, ମା ପନିର ଖାଇବି କହେବା। ଛତୁ ବି ହେତେ ନାଇଁ ଖାଏ, ଛତିଟା ବି ହେତେ ନାଇଁ ଦେବାର୍ ଦେଲେ ଖାଇସି, ବାକି ତ ହେତେ ଆମେ ନାଇଁ ଦେବାର୍ ତାଲି ଛତି। ଆଉ ଅଇଁଷ ଅଇଁଷି ବି ତ ସେ ନାଇଁ ଖାଇବାକ। ଯଦି ସେ ଜାନବା ଆଗରେ ତାର୍ ଖାଇବା ଯଦି ଖାଇବା, ଆମେ ତ ହାକେ ନାଇଁ ଖୁଆଉଁ। ସେ ବଡ଼ ହେଲେ ଯେତେବେଲେ ଜାନବା କି ଇଟା ଅଇଁଷା ଇଟା ଖାଇ, ତାର୍ ଚଏସ୍ରେ ହେଟା। ତ ହେନ୍ତା କଥା ନା, ଏନ୍ତିରେ ବି ତ ଆମେ ଚୁଣ୍ଟି ନୁହେଁ ପକାଉଁ ନା, ତ ଚୁଣ୍ଟି ନାଇଁ ପକାବାର୍ ତାଲି ତ ନାଇଁ ଦେବାର୍ ହେଥିରୁ କୁନୁ ଅଇଁଷା ପତର୍। ନାହେଲେ ଅଣ୍ଡା ଉଣ୍ଡି ଯଦି ଖାଇବା ବୋଇଲେ ଖାଇବା। ଚୁଣ୍ଟି ଯେହେତୁ ନୁହେଁ ପକାଉ କିନି, ତ ମୁଇଁ ହେଥିରୁ ନାଇଁ ଦେବାର୍ ତାଲି ଅଣ୍ଡା ଫଣ୍ଡା କି ଅଇଁଷା ଜିନିଷ ତ ଟୋଟାଲି ନାଇଁ ହିଁ ବୋଲୁଛେ। ତ ଦେଖୁଁ ଆଗକେ କାଁ କାଁ ହଉଛେ ଯେ, ସେ ଖାଉଛେ କି ନାଇଁ ଖାଉଛେ ଯେ ନାଇଁ କାଁ, ହେନ୍ତା କଥା ନା। ତ ସେ ଯଦି ନାଇଁ ଖାଇବାର୍ ଥିବା ବି ଆମେ କାଇଁ ତାହାକେ ଜବରଦସ୍ତି ଏଭରୁ ବଇସରା କରମୁ? ତ ହେଥିନୁ ବଇସରା ନାଇଁ କରବାର୍। ଆର୍ ସେ ଯଦି ବଡ଼ ହେଲେ ତାର୍ ଇଚ୍ଛା, ସେ ଯଦି ଖାଇବା ତ ଭଲ୍ କଥା, ନାଇଁ ଖାଇବା ବି ଭଲ୍ କଥା, ତାର୍ ଚଏସ୍ ସେଟା। ତ ହେନ୍ତା କଥା ନ। ତ ଏଇଟା ଦେଖୁନ୍, ବେଶୀ କିଛି ନାଇଁ, ନର୍ମାଲି ଖାଲି ଟମାଟୋ, ପିଆଜ ଆଉ ଧନିଆ ପତ୍ର ଦେଇକିରି ଏଇଟା ତାର୍ ଲାଗି କରିଦଉଛେଁ। ଲକାଲୁକି କିଛି ହିଁ ନାଇଁ ଦେଇ, କାହିଁ ଲାଗି ବାବୁ ଖାଇବା ବୋଲି ହେଥିର୍ଗୁନୁ। ତ ଘରର୍ ପନିରଟା ଯାହାହେଲେ ଗୁଟେ ଅଲଗା ଟେଷ୍ଟ ଆଏସି କିନି କହ ତ, ଘରେ କଲାଟା। ଆଉ ସେ ଯେନ୍ ଘିନୁଆଟା ଗୁଟେ ଅଲଗା ଲାଗ୍ସି। ତ ଏଇଟା ଦେଖୁନ୍, ରେଡି ହେଇଗଲା ଆମର ପନିର ଭୁଜିଆ। ବାବୁ, ଭଲ୍ ଲାଗୁଛେ? 100%ରୁ କେତେ ପରସେଣ୍ଟ ଦେବୁ? କେତେ ଦେବୁ? 2 ଦେବୁ? 2 ଦେବୁ କି କେତେ ଦେବୁ? 100%ରୁ 2 ଦେବୁ କି 50 ଦେବୁ କି 60? କେତେ ଦେବୁ କହ? 2ଟା ଦେବା ପରେ ଖା। ତ ହଟା ଦେଖୁନ୍, ବାବୁକେ ଖୁଆଇ ଖୁଆ ସାରଲି, ଆଉ ଏଇଟା ମୋର୍ ଲାଗି କୋବି ଖଟା ଟିକେ କରିଛେ। ମତେ କୋବି ଖଟା ନା ବହୁତ ଭଲ୍ ଲାଗ୍ସି, ତରକାରୀରୁ ବି କିନି କୋବି ଖଟାଟା ବହୁତ ଭଲ୍ ଲାଗ୍ସି। ମୋର୍ ମା ଏନ୍ତି ରାନ୍ଧସି, ତ ମୁଇଁ ଦେଖିଛେଁ, ବହୁତ ଭଲ୍ ଲାଗ୍ସି। ଆଘ ଏଇ କୋବିକେ କିନି ଏଇଟା ଭାଜି ଦେଇକିନି ଡାଇରେକ୍ଟ ନୁ ଏଥିରେ ଟମାଟୋ ଦମା, ଆଉ କୋବିକେ ଉଲଦା ଉଲଦି ନାଇଁ। ତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟ। ମାନେ ନର୍ମାଲି ଖାଲି କଞ୍ଚା ଲଙ୍କା, ପିଆଜ, ସରି, ପିଆଜ ବି ବୋଲଛେଁ, କଞ୍ଚା ଲଙ୍କା, ପଞ୍ଚ ଫୁଟଣ ଟିକେ ଆଉ କୋବିକେ ଦେଇକିରି କିନି ଭାଜି ସାରିଲା ପରେ ଟିକେ ତାହାକେ ମାନେ ଟିକେ ଖାଲି ଜଷ୍ଟ ନୁନ ଦେଇକି ଭାଜବ ହେଲା। ତାର୍ ପରେ ଏତକର୍ ଟମାଟୋ ଦେଇକିରି ତାହାକେ ପୁରା ଇଏ କରବ ବୋଇଲେ କିନି ବହୁତ ବଢ଼ିଆ ଲାଗ୍ସି। ମତେ ତରକାରୀରୁ ବି କିନି କୋବି ଖଟାଟା ବହୁତ ଭଲ୍ ଲାଗ୍ସି ଆଉ କୋବି ଭଜା ବି ଭଲ୍ ଲାଗ୍ସି ତରକାରୀ ଅପେକ୍ଷା ବୋଲୁନ୍ ତ। ଫାଇନାଲି ସାଙ୍ଗମାନେ, ଏବେ ମୋର୍ କାମ ଧନ୍ଦା ସବୁ ସରିଲା, ଆୟାନ ବି ଶୋଇଲା। ତାପରେ 1 ବାଜିଗଲାନ ଟାଇମ୍। ତଲକେ ଟିକେ ଯାଇଥିଲି ପାନି ଟିକେ ଦେବାର୍ ଲାଗି ଗଛରେ, ତ ହେଟା ଗଛରେ ପାନି ଦେଲି। ଆର୍ ମୁଇଁ ଯେନ୍ ସେବତୀ ଗଛ ନାଇଁ ରୋଇଥିଲି, ସେଥିରେ ଫୁଲ ଫୁଟଲାନ, ତ ହେଟା ସେଥିର୍ଲାଗି ବୋଇଲେ ପାନି ପୁନା ଟିକେ ଦେଇଗଲି ଗଛକେ। ଆଉ ହେଟା ଦେଇ ଦୁଆକି ଇଛେଙ୍କା ଜଷ୍ଟ ଆସିଲି। ଆଇତିନ କେତେ ବେଲୁ ହେଲା, କାଁ ହେଇଛେ ନା, ଆମର୍ ସେପଟ ଯେନ୍ ନାଇଁ କାଁ, ସେପଟେ ଆଘ ହନ୍ତା କାଁ କି ଗୁଟେ ଅଫିସ୍ ଥିଲା, ମାନେ ବ୍ୟାଙ୍କ ଥିଲା, କାଇଁ ବ୍ୟାଙ୍କ ଯେ ଗୁଟେ ଭାରତ ବ୍ୟାଙ୍କ ଥିଲା ବୋଧେ, ହଁ। ତ ମାସେ ହେଲାନ ସେଟା ଚେଞ୍ଜ ହେଇଯାଇଛେ, ଚେଞ୍ଜ ହେଇଯାଇଛେ ବୋଇଲେ ଅଲଗା ଜାଗାକୁ ସେମାନେ ପଲାଲେ ହେଲା। ତ ସେମାନେ କହେବାର୍ କଥା କି ଅଲଗା ଜାଗାକେ ଯାଉଛୁଁ, ଯାହା ବି ତାଙ୍କର୍ ଯେନ୍ ବ୍ୟାଙ୍କରୁ ଯାହା ଲୋନ୍ ପତର୍ ଯେ ଯେ ନଉଛନ୍, ସେମାନଙ୍କୁ କହେବାର୍ କଥା କି ଇନକି ବ୍ୟାଙ୍କ ଚେଞ୍ଜ ହେଲା କି କାଣା ବୋଲେ ନାଇଁ କହି। ତ ଗୁଟେ ଲେଡ଼ିଜ୍ଟେ ଆଉ ଗୁଟେ ଛୋଟ୍ଟେ ଛୁଆ ପୁରା, ମାନେ ହେନ୍ତା ହଉଥିବା 1.5 ବରଷ୍, ବର୍ଷେ ହଉଥିବା ପାଖାପାଖି, ସେ ନାଇଁ ଚାଲବାର୍ ତାଲି ବି ଲେଖାଁ ଲାଗୁଛେ। ବର୍ଷେ 1.5 ବରଷ୍ ହଉଥିବା ସେ ଛୁଆକେ, ଆଉ ଗୁଟେ ବାବୁ ଛୁଆଟେ କିରି, ତିନ୍ହି ମାଇ ପିଲା ଆସିଛନ୍। ଆଉ ସେମାନେ ଯେ ମତେ ପଚରାଲେ, ମୁଇଁ ହେନେ ପାନି ଦଉଥିଲି, ତ ଅଫିସଟା କେନ? ମୁଇଁ କହିଲି, କାଇଁ ଅଫିସ୍? ନାଇଁ ଯେ ନିନେ ଆଗ ବ୍ୟାଙ୍କ ଥିଲା। ମୁଇଁ ତ କହିଲି, ବ୍ୟାଙ୍କ ତ ମାସେ ହେଲାନ ଚେଞ୍ଜ ହେଇଗଲାନ କହିଲି। ଏନ୍ତେ ଇବା ଆମେ ଦୁରିଆରୁ ହିଁ ସେମାନେ ଆଇଥିଲେ, କାଇଁ ସେ ଦୁରିଆରୁ ଆଇଛୁଁ ବୋଲଥନ୍ ହେଲା। ତ ଏକ ମତେ କହିଲେ, ଫୋନ୍ ଟିକେ ଦିଅ ଯେ ମୁଇଁ ଫୋନ୍ କରବି ବୋଇଲେ, କାର୍ ଗୁଟେ ନମ୍ବର ଆଣିଥିଲେ, ଫୋନ୍ କଲେ, ସେ ସାର୍ ନମ୍ବର ମାଗିଲେ, ତ ସେ ଫୋନ୍ ନାଇଁ ଲାଗଲା। ମୁଇଁ କାଁ ନିକି ଫୋନ୍ କରିକିରି ଜାନଲେ କି ଅନୁଗୁଲିଆ ପଡ଼ା ନିକି ଚେଞ୍ଜ ହେଇଛେ ବୋଲି। ତ ସେଟା ମୁଇଁ ତ ଅନୁଗୁଲିଆ ପଡ଼ା ଜାନି ନାଇଁ କେନେ କାଣା ଅଛେ ଯେ, ମତେ ଫେନ୍ ପଚରାଲେ କେନେ ସେଟା ବୋଲି, ମୁଇଁ ନାଇଁ ଜାନି କହିଲି। ମୁଇଁ ଦେଖି ନାଇଁ ବି କେବେ କିଆଡ଼େ ସେଟା ଯେ ମୁଇଁ ଜାନି ନାଇଁ। ମୁଇଁ କହିଲି ଅଟୋ ବାଲାକେ କହେବ, ସେନୁ ସେମାନେ କହିଦେବେ କେନ୍କି ଯିବ କାଣା ଯେ ବୋଲିକିରି ହେଟା କହିଲି। ତ ସେମାନେ ଗଲେ। ଛୋଟେ ଏନ୍ତି ହଇରାଣ ନାଇଁ, ହେଟା ଦେଖୁନ୍ କେତେ ହଇରାଣ, ଛୋଟେ ଛୁଆ ଧରିକିରି ଆସିଛନ୍। ତାପରେ ଫିନ୍ ଆର୍ ଗୁଟେ ଦୁଇଟା ଛୁଆ ଏକଲା ଆସିଛନ୍ ବୋଇଲେ ଦେଖୁନ୍, ଫିନ୍ ଫୋନ୍ ନାଇଁ ନ ପାଖରେ ବୋଇଲେ ଭାବ କେତେ ଅସୁବିଧା ବୋଇଲେ। ହେଥିର୍କୁନୁ ଯେନ୍କି ଜାଣ ଚେଞ୍ଜ ହଉଛେ, ଆକ୍ଚୁଆଲି ସେମାନେ କହେବାର୍ କଥା ବୋଇଲେ ହେନ୍ତା ହେଇଛେ, କାଁ କର୍ମା କହୁନ୍ ତ। ସେନେ ମତେ 2 ଘଣ୍ଟା ପୁରା ଲାଗିଗଲା। ସେ ଉପରକେ ଫୋନ୍ ନେଇ ଆଇଲି, ଫିନ୍ ଡଟ୍ ପେନ୍ କାଗଜ ନେଇ ଆଇଲି, ମୁଇଁ ସେମାନଙ୍କୁ ନମ୍ବର ଲେଖିକି ଦେଲି, ଯେନ୍କି ଟାଇମ୍ ହେଇଗଲାନ 1:30ଟା। ତ ଯାଉଛେଁ ଏବେ ଖାଇବି। ଆଉ 1:30, 1:40, 45 ହେଇଗଲାନ। ତ ଯାଉଛେଁ ଏଇଛେଁ ଭାତ ଯୁଡ଼େ ଖାଇବି। ଆଉ ଯେନ୍ କାଲି ଆଚର୍ ନାଇଁ, ଯେନ୍ ଲଙ୍କା ଆଚର୍ ନାଇଁ ବନେଇଥିଲି, ତ ସେଥିରୁ ଯାଉଛେଁ ଟିକେ ଆନବି, ଖାଇବି, କେନ୍ତା ଲାଗୁଛେ କାଣା ଯେ ଦେଖମା। ତ ଚାଲ ଭାତ ଯୁଡ଼େ ଖାଇସି। ଆୟାନ ତ ଶୋଇଛେ, ସେ ଉଠବାର୍ ପୂର୍ବରୁ ଭାତ ଭୁତା ଯୁଡ଼େ ଖାଇଦେସି। ଆଜି ଜଲ୍ଦି ଶୋଇଲାନ, ଜଲ୍ଦି ଉଠିଥିଲା ଆଜି, ତ ଜଲ୍ଦି ସେ ଶୋଇ ପଡ଼ଲାନ। ତ ଯାଇସି ଭାତ ଭୁତା ଯୁଡ଼େ ଖାଇସି। ତାରପରେ ମୋର୍ ଭିଡ଼ିଓ ମୁଇଁ ଟିକେ ଏଡିଟିଂ କରବାର୍ ଅଛେ, ତ ନୁହେଁ କରାଁ ତାହେଲେ ଫିର୍ ଭିଡ଼ିଓ ଟିକେ ଏଡିଟିଂ କଲେ ଯାଇକରି। ତ ଦେଖୁନ୍ ସେ ଆଚର ଇଟା ତ ନେମା ଯାଉଁ, କେନ୍ତା କାଣା ଲାଗୁଛେ ଦେଖମା। ଇଟା ଆଗ ଖାଇ ସାରଲେ ତାପରେ ସେଥିରେ। ଆର୍ ଦିନେ ଅଧେ ଖରାରେ ରହିଲେ ଯାଇକରି କିନି ପୁରା ଲଙ୍କାଟା ମାନେ ଠିକ୍ ସେ ଭେଦବା, ମାନେ ପଚବା। ତ କମ୍ କମ୍ ଇଏ ହେଇଛେ ଦେଖୁନ୍, ତଥାପି ବି ଆଜି ଦୁଇଟା କାଢ଼ମା ଆଉ ଖାଇମା। ଯେନ୍ ବାସ୍ନା ତ ହେଲାନ କିନି ପୁରା ନାଇଁ କହୁନ। ତ ଯେନ୍ ଗ୍ରୀନ୍ ଗ୍ରୀନ୍ ନାଇଁ ହେଇଛେ, ପୁରା ଏନ୍ତା ସବୁ ୟେଲୋ ୟେଲୋ ହେବା ଇ ଲଙ୍କା ଯାକୁ। ତ ଯେନ୍ ବାସ୍ନା କିନି ପୁରା ସତେ ବଢ଼ିଆ ବାସ୍ନା ହଉଛେ ପୁରା। ବେଶୀ ତ ଯଦି ଇଟା ଯେତେ ପଚବା କିନି ହେତେ ରାଗ ଟିକେ କମି କମି ଯାଏସି। ତ ହେତ୍କି ଖାଇମା ପୁରା ଚିଟକି କିରି ଇଟା ଯାଉଁ। କେନ୍ତା ଲାଗୁଛେ ଯେ ଆଜି। ତ ଇଟା ଆମେ ଖରାରେ ଥୁଇମା ଯାଉଁ। ତ ନୁନ ଟିକେ ଦେଇକରି କିନି ଆଉ କିଛି ନାଇଁ ଦିଏଁ ଏଥିରେ। ଏଥିରେ କିନି ମୂଲା ଖାଇଲେ ବହୁତ ବଢ଼ିଆ ଲାଗ୍ସି ହେଲା। ପୁରା ଟେଷ୍ଟ ବଢ଼ିଆ ଲାଗୁଛେ। ବଢ଼ିଆ ଲାଗୁଛେ। ତ ଖାଇ ସାରସି। ଆଉ ଇଟା ସେ ମୋର୍ କୋବି ଖଟା ଦେଖୁନ୍, କୋବି ଟମାଟୋ ଖଟା। ଇଟା ବି ଭଲ୍ ଲାଗୁଛେ। ଲାଇଟ୍ ମାରିଦେଲେ ଦିଶବା ତତେ ବୋଲି। ଟିପ ଦେ ବୁଆ ପୁଅ। 2 କେ 2। 2 କେ 2 କେ। 2 କେ 2। 2 କେ 2 କେ। 2 2 ଗୁଣେ 4। 2 2 4। 2 ତିରି 6। 2 6। 2 ତିରି 6। 2 6। 2 ଚଉ 8। 2 ଚଉ 8। 2 ପଞ୍ଚା 10। 2 ପଞ୍ଚା 10। 2 ଛକୁ 12। 2 ଛଅ 12। 2 ଛକୁ 12। କହ। 2 ଛକୁ 12। 2 ଛକୁ 12। ହଁ, 2 ସତା 14। 2 ଛକୁ 12। 2 ସତା 14। 2 ସତା 14। 2 ଅଷ୍ଟା 16। 2 ସତା 16। 2 ଅଷ୍ଟା 16। 2 ସତା 16। 2 ନୁଆ 18। 2 18। 2 ନୁଆ 18। 2 ନୁଆ 18। 2 ଦଶାନ 20। 2 ଦଶାନ 20। 2 କେ 2। 2 କେ 2 କେ। 2 2 ଗୁଣେ 4। 2 2 4। 2 ତିରି 6। 2 6। 2 ଚଉ 8। ତ ଦେଖୁନ୍ ସାଙ୍ଗମାନେ, ଇଟା ଟାଇମ୍ ହେଇଯାଇଥିଲାନ, 6:30 ଏନ୍ତା ହେଇଯାଇଥିଲାନ ଟାଇମ୍। ଆଉ ଇଟା ମୋଟୁ ପତଲୁ ଦେଖୁଥିଲା ବାବୁ, ପୁରା ଅଧା ଘଣ୍ଟା ଘଣ୍ଟେ ହେଲାନ ଟିଭିରେ ମୋଟୁ ପତଲୁ ଦେଖୁଥିଲା। ଇଟା ମୋବାଇଲ୍ ଆଡ଼େ ହେତେ ନାଇଁ ମାଗବାକ, ଟିଭି ଦେଖୁଛେ ଯେ ହେଲା। ତ ହେଟା ଟିଭି ବନ୍ଦ କରିଦେଲି। ଆଉ ଚାଲ୍ ବାବୁ, ଆଜି ପାଠ ପଢ଼ମା ବୋଲି ଭୁରତାଲି ବୋଇଲେ କିନି ସେ ଧରିକିରି ବସିଛେ। ଆଉ ଯଦି ଏକଲା ଛାଡ଼ିଦେବ ବୋଲେ ଇଟା ଆଉ ଚିହ୍ନ ବର୍ଣ୍ଣ ବହି ନାଇଁ ପ, ପୁରା ଚିରଚୁରା କରି ଥୁଇଦେବା ହେଲା। ଏନ୍ତିରେ ବି ପୁରା ଗୁଟେ ସେଦିନ A for ଆପଲ୍‌ର ଗୁଟେ ବହିଟେ ଆନି ଦେଇଥିଲି, ସେଟା ବି ଫାଲ୍ ଫାଲ୍ କରି ସବୁ ଉଡ଼େଇ ଦେଲାନ ହେଲା। ଚିରି ଦଉଛେ ବେଶୀ, ଇଟା ବି ଫାଲେ ଚିରି ଦେଲାନ। ତ ABCD ବା ଖାଲି ABCD ପଢ଼ାବ ବୋଇଲେ କିଛି ନାଇଁ ପଢ଼ବାକ, ଖାଲି A for apple, B for ସେ ଚିତ୍ର ଥିବା ଦେଖାବ ବୋଇଲେ ସେଟା ଭଲସେ ପଢ଼ୁଛେ, ଆଉ ସେଟା ସବୁ ଚିହ୍ନି ବି ପାରଲାନ ହେଲା। କେନ୍ଟା ଆପଲ୍, କେନ୍ଟା ବଲ୍, କେନ୍ଟା କ୍ୟାଟ୍, କେନ୍ଟା ଡଗ୍, ସବୁ ଚିହ୍ନି ପାରଲାନ ହେଲା। ଇଟା କାଣା ପଚରାବ ବୋଇଲେ ବି କହିଦେସି। ବାକି ସେ ବହିଟା ପୁରା ଚିରି ଦେଲା, ପୁରା କିଛି ନାଇଁନ, ସେଠି ଚିହ୍ନ ବର୍ଣ୍ଣ ନାଇଁନ, ବୋଇଲେ ଫାର୍ଷ୍ଟ ପେଜ୍‌ଟା କିଛି ଚିହ୍ନ ବର୍ଣ୍ଣ ନାଇଁନ। ତ ହେନ୍ତି ସବୁ ଚିରି ଦଉଛେ। ତ ଇଟା ହେନ୍ତି ଟିକେ ଟିକେ କେତେବେଲେ ତାର୍ ମନ୍ ପାଇଥିଲେ ହେନ୍ତି ତ ପଢ଼ସି, ନାଇଁ ହେଲେ ନାଇଁ। ଇଛିଙ୍କାଟା ତାର୍ ବାପା ଘରେ ବି ଦେଖୁନ୍ ଆସ୍ଲେ ନ ବୋଇଲେ କେନ୍ତି ନର୍ଦିକିରି ଯିବାର ଉଲେଇ ହେବା ପୁରା, ପୁରା ନାଇଁ କହୁନ୍ ନ। ଉଲେଇ ହେଇ ସାରିଲା ପରେ ପକେଟ୍ ଭେଣ୍ଟା ମାଡ଼ବା, କାଣା ଆନି ଦେଇଛନ୍ କି କାଣା। ଯେତେବେଲେ ବି ଆସ୍ବେ ଚକୋଲେଟ୍ ନାଇଁ ହେଲେ ସେ ଯେନ୍ ମୁଗ ଡାଲି ନେଇକି ଆଇସନ୍ କିନି ବୋଇଲେ ପକେଟ୍‌ଟା ମାଡ଼ବା ଆଉ ଚକୋଲେଟ୍ ନାଇଁ ହେଲେ କଲେ କଲେ ବାପା କଲେ ବୋଲବା, ହେନ୍ତା ମରିଯିବା ପୁରା ତାନେ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏଇ ଭ୍ଲଗ୍‌ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛି।